ଇଟା ଘୋର କଲିଯୁଗ ଏ। ଦେଖୁନ୍ କେନ୍ତା ହିସାବେ ମା କେ ଅପମାନ କରାହଉଛେ। ଏ ବୁଆ, ଇଟା କାଣା ହଉଛେ ବୋ ପୁତରା? ଏ ପୁତରା। ଇ ଭିଡିଓ ମାନକେ ମାର ଅପମାନ ହଉଛେ ବୋ। ଦେଖ ନ କକା, ଜାନବୁ ଯେ। ये जो पीस है, वो पूरे इंडिया में वन पीस है ना? ଇ ଯେନ୍ ପିସ୍ ଟା ପୁରା ଇଣ୍ଡିଆରେ ଏକ ନମ୍ବର ପିସ୍ ବଏଲା, ଇ ଜାଗାନେ ବି ମାର ଅପମାନ ହଉଛେ ଆଜ୍ଞା। पीस है और कहीं नहीं मिलेगा ऐसा। ତାରପରେ କାଣା କରବେ ଯେ ଦେଖ, ପୁରା ଦେଖଲେ ଚମକି ପଡବ। ଦୁନିଆରେ ଧର୍ମ ବୋଲବାର ଜିନିଷ ଆର୍ ନାଇଁ ନ ବବୁଠି। ଦେଖୁଛୁ, ଏ ଦେ ଦେଖ। ଯେତେବେଲେ ଦେଖବୁ ମାର ଅପମାନ। ଦେଖ, ଭିଡିଓ ଉପରେ ମମ୍ ଏଣ୍ଡ ସନ୍ ଲେଖା ହେଇଛେ। ଇଟା କିଏ? ଇତାକୁ କେଲାରେ କୁକୁର ଗୁହ ମିଶେଇକିରି ଦିଆଯାଉ। ଦେଖଲେ ତ ଆଜ୍ଞା ମାନେ, ଇଟା ହଉଛନ୍ ମା ଆର୍ ପୁଅ। କେନ୍ତା ପ୍ରକାର ଭିଡିଓ ବନେଇକିରି ମୋର୍ ମା କେ ଅପମାନ କରୁଛନ୍ ଇମାନେ। ଇ ମାଇଝିର୍ ଆର୍ ଇ ପିଲାର୍ ଇଜତ ମହତ ନାଇଁ ନ ଆଜ୍ଞା। ନିଜର ପିଲା ସାଙ୍ଗେ ନିଜର ମା ସାଙ୍ଗେ କେନ୍ତା ଭିଡିଓ ବନେଇଛେ। ଏଛିନ୍ ଯେନ୍ ଦେଖଲେ, ଇଟା ତାର୍ ଘଏତା, ଦେଖି ନିଅ ଆର୍ ଥରେ। ତାର୍ ଘଏତା ସାଙ୍ଗେ ଭିଡିଓ ବନାଲା ଆଜ୍ଞା, ହେଲେ ଭାଇରାଲ ଯେନ୍ତା ନାଇଁ ହେଲା। ତାର୍ ପୁଅ ସାଙ୍ଗେ ଇ ବାଜାତ ମାଇକିନା ଭିଡିଓ ବନାଲା, ଇହାଦେ କୋଟିପତି ହେଇଗଲେ। ଆମେ ମାନେ ନିଜର ମା କେ ସମ୍ମାନ ନାଇଁ କରବା ବୋଲି ଇତାକର ଭିଡିଓ ଦେଖୁଛୁଁ ଆଜ୍ଞା। ଛୁଟିଆ ଛୁଟିଆ ପେଣ୍ଟ ପିନ୍ଧିକିରି ମାନେ ଭିଡିଓ ବନାବାର କଥା କାଏଁ ଆଜ୍ଞା? ଇତାକୁ ବିରୋଧ କରୁନ୍। ଡିଡି କୋଶଲ ୟୁଟ୍ୟୁବ ଚ୍ୟାନେଲ ତ କରବା। କମେଣ୍ଟରେ ଜୟ ମା ସମଲେଇ ଲେଖିଦଉନ୍। ଜୁହାର। ଏ ଭେନେଇ, ଚାଲ୍ ବୋ, ମଦ ପିଇ ଯିମା। ସେ ଭୁତଲୁର ଭାଟିରେ ଜୋର ମଦ ଅଛି। ସକାଲୁ ଯାଇଥିଲା ହୋ। ଏ ବୁଠି, ଦେଖ ତ ମୋର୍ ପେଟ୍ ପୁରା କନ୍ କନେଇ ଯାଉଛେ, ମୁଇଁ ଆର୍ ନାଇଁ ବଞ୍ଚେଁ ବୋ। ମରି ଯା ନ ବୋ। ମୋର୍ ଖାଉଛୁ, ମୋର୍ ପିଉଛୁ, ଆର୍ ମତେ ଘେକେ ପାରକେ ମରି ଯା, ମରି ଯା କାଁ ବୋଲୁଛୁ? ତୁଇ ହଉଛୁ ମୋର୍ ଲାଗର୍ ଲେସର୍ ଭେନେଇ। ବୁଠି ବାବୁ ଠିକ୍ କହିଛନ୍। ତୁଇ ଯଦି 20-22 ବର୍ଷିଆ ଟୁକେଲ୍ କେ ବିହା ହେଇକରି ଇନଷ୍ଟାଗ୍ରାମ ଥି ରିଲ୍ ବନେଇଥିତୁ, କେତେ କମାତୁ? ମୋର୍ ଭାଗ୍ୟେ ନାଇଁ ନ ଖିରି ପୁରୀ, ମୋର୍ ଭାଗ୍ୟେ ଅଛେ ସୁଖା ମୁଢ଼ି। କାଣା କରି ହେବା ହୋ ମହାପୁରୁ? ବହୁତ କିଛି କରି ହେବା। ହେ ପହେଲାଟାକେ ଛାଡ଼ପତର ଦେଇଦିଅ, ମୁଇଁ ଆଉଛେଁ। ତୁଇ ବୁଢ଼ୀଟାକେ ବିହା ହେଲୁ, ତୋର୍ ସାଙ୍ଗ ଯେ 20। ଏ ରହିଯା, ଦେଖ ତ ମୋର୍ ତସୁ ନା କୁଟବୁ ବୋ। ଦେଖ ତ ମୋର୍ ସାଙ୍ଗର କାହାଣୀଟା ଶୁନ୍। କହ ବୋ ତୋର୍ ସାଙ୍ଗର କଥା, କେନ୍ତା କିରି କୋଟିପତି ହେଇଗଲା ପରେ। ମୋର୍ ସାଙ୍ଗକେ ମାତ୍ର 51 ବରଷ, ହେଲେ 22 ବର୍ଷିଆ ଟୁକେଲ୍ କେ ବିହା ହେଇକରି ଏନ୍ତା କଲା ଯେ କୋଟିପତି ଦେ। ହୋ ବୋ, ବସି ବସି କୋଟିପତି? ନାଇଁ ବୋ, ଚୁମା ଦେଇ ଦେଇ କୋଟିପତି। ଇଆଡ଼େ ଦେ। ବୁଢ଼ାଟେ ବି ଟୁକେଲ୍ କେ ବିହା ହେଇକରି କୋଟି କୋଟି କମେଇ ଦଉଛେ। ହେଲେ ମୁଇଁ ବୁଢ଼ା ହେଲା ବେଲେ ବିହା ହେଲି ଆର୍ ଭତ୍ତା ପାଇଲା ବୁଢ଼ୀକେ ବିହା ହେଇକରି ଫସି ଗଲି। ଆପଣ ମାନଙ୍କୁ ପେର୍ରୁ ବେଙ୍ଗ ନ୍ୟୁଜ୍ ଚ୍ୟାନେଲ କେ ସ୍ୱାଗତ। ମ୍ୟାଡମ କହିବେ କେନ୍ତା କରି ଆପଣ ମାନେ ବି ନିଜେ କୋଟିପତି ହେଇପାରବେ। ତମର ନ୍ୟୁଜ୍ ଚ୍ୟାନେଲ ଆଡ଼ୁ ମୁଡ଼ିଆ ମାରୁଛେଁ। ଦେଖ, ମୋର୍ ଘଏତାର୍ ସାଙ୍ଗଟେ କେନ୍ତା କରି କୋଟିପତି ହେଲେ ଯେ। ଦେଖ, 55-60 ବର୍ଷେ ବିହା ହେଲେ, ବିହା ହେଲେ ଫେର୍ 15-20 ବର୍ଷିଆ ଟୁକେଲଟାକେ। ଆର୍ ଏଥର ତ ଖାଲି ରିଲ୍ ବନଉଛନ୍ ଆର୍ ପଏସା କମଉଛନ୍, ଲୋକ୍ ବି ଦେଖୁଛନ୍। ପାଚଲା ମୁଡ଼ିଆ ବୁଢ଼ା ସାଙ୍ଗେ ଟୁକେଲ ବୋଲିକିରି ନିର୍ଧୁମ୍ ଦେଖୁଛନ୍। ଏ ଦେଖ ନ। ଇ ବୁଢ଼ା ଜଣକ ପେନସନ୍ ପାଇବାର ଟାଇମରେ ବିହା ହେଇକରି କୋଟିପତି ହେଇକରି ରେକର୍ଡ କରିଦେଲେ। ସବୁଦିନେ ଇନଷ୍ଟାଗ୍ରାମ ଆର୍ ୟୁଟ୍ୟୁବ ଥି ଭିଡିଓ ଛାଡ଼ି ଛାଡ଼ି କୋଟିପତି ହେଇଗଲେ। ମୁଇଁ ବି ମୋର୍ ଘଏତା ସାଙ୍ଗେ ବନାମି ବୁଆ।